ଆମେ ପଲେଇଛୁ, ଇଟା ସାନ ଘାଗରା ପଲେଇଛୁ। ଆଉ ଦେଖାମା ଚାଲ କେନ୍ତା କାଣା ଭିଡିଓ, କେନ୍ତା କାଣା ତାର୍ ଭିଉ ଥିବା କାଣା। ଇଟା ନା ଆମର ଓଡ଼ିଆ ଫିଲ୍ମ ମାନେ ଯେନ୍ ସୁଟିଂ ହେଇଥିଲା, ତାର୍ ଲୋକେସନ୍ ମାନେ ଆପଣମାନଙ୍କୁ ଭିଡିଓ ମାଧ୍ୟମରେ ଦେଖାବାର୍‌କେ ଚେଷ୍ଟା କରମୁ। ଚାଲୁନ୍ ଦେଖମା ଟିକେ ଟିକେ କରି। ପହଲା ତ ଏଣ୍ଟ୍ରି କଲେ କି ଇ ସାଇଡ୍‌ରେ ଗୁଟେ ଛୋଟ ବାଗି, ଛୋଟ ପାର୍କଟେ ଅଛେ। ଇଠାନେ ତ ଆମକୁ ଫଟୋ ହେବାର ଇହାଦେ ଟାଇମ୍ ନିନ, ଜଲ୍ଦି ଜଲ୍ଦି ଭିଡିଓ ବନେଇକି ଛାଡ଼ମୁ, ଅପଲୋଡ କରମୁ। ତ ଆଗକେ ଯିମା, ଯେନେ ଆମର୍ ଅର୍ଚ୍ଚିତାର ଆଲବମ୍ ସୁଟିଂ ହେଇଥିଲା। ଚାଲ। ବର୍ତ୍ତମାନ ଇଟା ପଲେଇ ଆଇଛୁ ଆମେ ସାନ ଘାଗରାକେ, ଯେନ୍ଟା ଆମର୍ କେନ୍ଦୁଝର ଘାଟି ତଲେ ଅଛେ। ଆଉ ଇ ଜାଗାରେ ଓଡ଼ିଆ ମୁଭି କେତନିଟେ ସୁଟିଂ ହେଇଛେ, ସେଥିର୍ କିଛି ଭିଡିଓ କ୍ଲିପ୍ ଆପଣମାନଙ୍କୁ ଦେଖାବାର୍ ଲାଗି ଚାହେମି। ଯେନ୍ଟା ଆମର୍ ତୋ ପାଇଁ ନେମି ମୁଇଁ ଶହେ ଜନ୍ମର ଗୁଟେ ଆଲବମ୍ ଇନେ ସୁଟିଂ ହେଇଥିଲା, ସେଟା ବି ଆପଣମାନଙ୍କୁ ମୁଇଁ ଦେଖାମି, ଭିଡିଓ ମାଧ୍ୟମରେ କଭର କରବାର୍ ଲାଗି ଚାହେମି। ଆଉ ସେଟା ଫୁଲ୍ ଭିଡିଓ ଆପଣଙ୍କୁ ବ୍ଲଗ୍‌ରେ ଦେଖାବାର୍ ଲାଗି ଚାହୁଁଛେ। ଆସୁନ୍ ଦେଖମା କେନ୍ତା କାଣା ଅଛେ ଇ ଝରଣାରେ। ଆଉ ଇନେ ଅନେକ ପ୍ରକାରର ଓଡ଼ିଆ ଫିଲ୍ମ ସୁଟିଂ ହେଇଛେ, ଯେନ୍ଟା ରୋମିଓ ଦି ଲଭର ବୟ, ଆମର୍ ଚକା ଚକା ଭଉଁରୀ ସବୁ ଅଛେ। ତାର୍ ଭିଡିଓ ମାନେ ଆପଣମାନଙ୍କୁ ଦେଖାବାର୍ ଲାଗି ଚେଷ୍ଟା କରମି। ଆଉ ଚାଲୁନ୍ ସେ ତଲକେ ଦେଖମା କେନ୍ତା କାଣା ଅଛେ ଯେ। ଆଉ ଇଟା ଯେନେ ବସିଛେ ମୁଇଁ, ଦେଖି ପାରୁଥିବେ, ଇଟା ସେ ତଲେ ଆମର୍ ଅଛେ, ଆଉ ୱାଟରଫଲ୍ସଟା ଏଟା। ହେ ଜାଗାରେ ଆମର୍ ସୁଟିଂ ମାନେ ହେଇଛେ। ଆଉ ଚାଲୁନ୍ ଦେଖମା ତଲକେ। ମୁଇଁ ତ ଇଟା ଚଘି ଚଘି ମତେ ପୁରା ଝାଲ ଦେଇ ଟିକେ ବସନି ଇଟା ଇ ଜାଗାରେ। ଆଉ ଇ ଜାଗାରେ ପାର୍କ ବି ଅଛେ, ପାର୍କ ବି ମଜା ଉଠେଇ ପାରବେ, ବୋଟିଂର ବି ମଜା ଉଠେଇ ପାରବେ। ସବୁ ଆପଣମାନଙ୍କୁ ମୁଇଁ ଭିଡିଓ ମାଧ୍ୟମରେ ଦେଖାବାର ଚେଷ୍ଟା କରମି। କେନ୍ତା କାଣା ବୋଟିଂ ଅଛେ, କେନ୍ତା ପାର୍କ ଅଛେ, ଇ ଜାଗାଟା କେନେ ଅଛେ, ଆର୍ କେନ୍ତିକିରି ଆସବେ, କାଣା କରବେ, ସବୁ ମୁଇଁ ଆପଣଙ୍କୁ ଭିଡିଓ ମାଧ୍ୟମରେ ବତାମି। ପହଲା ତ ଇନକେ ଏଣ୍ଟ୍ରି କରୁନ୍ ସାର୍, ଆପଣଙ୍କୁ ଟିକେଟ୍ କାଟବାର୍ ପଡ଼ବା, ଯେନ୍ଟା ପର୍ ପର୍ସନ୍ 20 ଟଙ୍କା, ଆଉ ଗାଡ଼ି ରଖିଲେ 50 ଟଙ୍କା। ତ ଟିକେଟ୍ କାଟିଦେବେ, ଆସୁନ୍ ସାର୍, ତାପରେ ସବୁ ଦେଖିପାରବେ। ଆଉ ଚାଲୁନ୍ ଦେଖମା। ଇଟା ହଉଛେ ସେ ଝରଣା ଯେନ୍‌ଥି ଆମର୍ ଅର୍ଚ୍ଚିତା ସାହୁର ଆଲବମ୍ ସୁଟିଂ ହେଇଥିଲା। ଦେଖ ଇ ଗୀତଟା। ଠିକଣା ନଥିଲେ ପାଦ ହୁଏ ବାଟ ବଣ, ପକ୍ଷୀକି। ଆଉ ଇଟା ହଉଛେ ସେ ଝରଣାର ପାହାଡ଼। ହେ ଉପରୁ ଆସିକିରି ଅରିନ୍ଦମ ତୋ ପାଇଁ ନେମି ଶହେ ଜନ୍ମ ଗୀତ ଗାଏସନ୍, ଦେଖ। ତୋ ପାଇଁ ନେବି ମୁଁ ଶହେ ଜନମ, ତୋ ପାଇଁ ନେବି ମୁଁ। ଆଉ ଇଠାନେ ନାରୀ ବି ପିନ୍ଧିବ ରକ୍ତ ସିନ୍ଦୁର ଗୁଟେ ସୁଟ୍ ହେଇଥିଲା, ଯେନ୍ଟା ହର ପଟ୍ଟନାୟକ ରଚନା ଆସିକିରି ଇଠାନେ ଥିସନ୍, ଦେଖ। হ্যাঁ। দেখো কি সুন্দর ঝর্ণাটা। হ্যাঁ। কি দারুণ ঝর্ণাটা রে। এই সীমা, ওঠ না, তোর একটা ফটো তুলবো। হ্যাঁ, তোলো, ছবি তোলো, তোলো। ও, এই লোকেশনের সাথে না তোর অনেক ফটো তুলবো। ওকে, ওকে। ରଚନାକେ ହର ପଟ୍ଟନାୟକ ଇଟା ଠେଲେଇ ଦେଲା ପଛଆଡ଼ୁ। ଇ ସିନ୍‌ଟା କିଏ କିଏ ଦେଖିଛ, କମେଣ୍ଟ ମାଧ୍ୟମରେ ଆମକୁ କମେଣ୍ଟ କର। ଦେଖମା। ଇ ବନ୍ଧରେ ଜିନା ଆଉ ଅରିନ୍ଦମ ବି ଗୁଟେ ଆଲବମ୍ କରିଛନ୍, ଯେନ୍ଟା ଲୁଚି ଲୁଚି ଦେଇଦେଲ ନେଇଗଲ। ଆଉ ଦେଖ କେନ୍ତା ଅଛେ, ଜାନି ପାରବ ଟିକେ ଦେଖ। ଲୁଚି ଲୁଚି ଦେଇଦେଲ। ଲୁଚି ଲୁଚି। ଆଉ ଇ ବନ୍ଧରେ ଯଦି ଆପଣମାନେ ଯଦି ବୋଟିଂ କରବେ ଇ ଡଙ୍ଗାରେ ବେଲେ, ପର୍ ପର୍ସନ୍ 30 ଟଙ୍କା ଖାଲି ଲାଗ୍‌ବା। ଯାହାକେ ବୋଟିଂ କରବାର ଇଚ୍ଛା ଅଛେ, ଆସିକିରି ବୋଟିଂ କରିପାରବ। ଆଉ ଏଠାନେ ବେଶୀ କିଛି ବୋଟିଂର ହେତ୍କି ଜିନିଷ୍ ନାଇଁନ, ଖାଲି ଇଟା ଯେତ୍କି ଦେଖୁଛନ୍ ଏତେ ନ ଅଛେ। ଚାଲ ଆଗ୍‌କେ ଆଉ ଦେଖମା, ଫେର୍ କାଣା କାଣା ଦେଖବାର୍ କେ ମିଲବା ଯେ ନୂଆ ନୂଆ। ଚାଲ। ହେଲା ସେ ତମର, ମନ ଥିଲା ମୋର, ହେଲା ସେ ତମର। ଆଉ ଇ ଜାଗାରେ ବି ହେ ତାକର୍ ଟିକେ ସୁଟିଂ ହେଇଛେ, ଭିଡିଓ ଟିକେ, ଜିନା ଆଉ ଅରିନ୍ଦମର, ସେଟା ବି ଟିକେ ଦେଖ କେନ୍ତା ଲାଗ୍‌ବା ଯେ। ଏଇଟା ସେ ଭିଡିଓ ବି କ୍ଲିପ୍ ଦେଇଦେମି, ଦେଖିବେ ଭିଡିଓ ମାଧ୍ୟମରେ। ଇ ସାନ ଘାଗରା ପାଖେ ଗୁଟେ ଘାଟି ଅଛେ, ସେଟାକେ କହେସନ୍ ଜୁଡ଼ିଆ ଘାଟି। ଆରୁ ଇ ଘାଟିନେ ବି ତୋ ପାଇଁ ନେବି ମୁଇଁ ଶହେ ଜନ୍ମର କେନ୍ ଗୁଟେ ଆଲବମ୍‌ଟେ ସୁଟିଂ ହେଇଛେ, ସେଟା ବି ଦେଖମା କେନ୍ଟା ଯେ ମୁଇଁ ଭିଡିଓ କ୍ଲିପ୍ ଦେଇଦେମି। ହେ ଆଲବମ୍ ସୁଟିଂ ହେଲା ବେଲେ ଏଟା ସିଙ୍ଗିଲ୍ ରାସ୍ତା ଥିଲା, ଆରୁ ଇହାଦେ ଫୋର୍ ୱେ ହେଇଛେ। ଯଦି ଆପଣମାନେ ଭଲସେ ଦେଖବେ ବେଲେ ପୁରା ଜାନି ପାରବେ। ଆଉ ଭିଡିଓ ଟିକେ ଦେଖ, ତାପରେ ଜାନବ କେନ୍ତା ଅଛେ ଯେ। ଲୁଚି ଲୁଚି ନେଇଗଲ। କହିଲ, କହିଲ କୋଉଠି ଥିଲ? କହିଲ, କହିଲ କୋଉଠି? ଆଜିର ଭିଡିଓ ତ ଏତ୍କିରେ ରଖୁଛେଁ, ଫେର୍ ଦେଖା ହେମା ନେକ୍ସଟ ଭିଡିଓରେ। ଆପଣଙ୍କୁ ଭିଡିଓ ଯଦି ଟିକେ ଭଲ୍ ଲାଗୁଛେ ବେଲେ ଲାଇକ୍, ସେୟାର କରୁନ୍ ଆଉ କମେଣ୍ଟ କରୁନ୍। ଆଉ ସବସ୍କ୍ରାଇବ୍ ଟିକେ କରିଥିବେ, କାଏଁ ଯେ କି ଆପଣଙ୍କର ସପୋର୍ଟ ଦେଲେ ଆମେ ଭିଡ଼ିଓ ବନାବାର୍ ଲାଗି ଆମକୁ ଆଉ ଟିକେ ଭଲ୍ ଲାଗ୍ବା। ତ ଆଜିର ଭିଡ଼ିଓ ରଖୁଛେଁ, thank you. ତ ଦେଖାହେମା ନେକ୍ସଟ ଭିଡ଼ିଓରେ। Bye bye.